ଜୁହାର, ବ୍ରେକ୍ ଉତାରୁ ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ହେଡଲାଇନ୍ସ ଉପରେ। ଚାଷ୍ କାମ୍ ଥି ବ୍ୟବହାର ହେବା କିଷାନ ଡ୍ରୋନ୍। ଉଷୋ ଝିଟବାର ସାଙ୍ଗେ କେତେ ହେଇଛେ ଫସଲ, ତାର କରବା ହିସାବ। ବଜେଟ୍ ନେ ଅର୍ଥମନ୍ତ୍ରୀଙ୍କର ଘୋଷଣା। ଜମି ରେକର୍ଡର ଭିଲ୍ କରାହେବା ଡିଜିଟାଲାଇଜେସନ। 1208 ଲାଖ ମେଟ୍ରିକ ଟନ୍ ଧାନ ଘିନବେ ସରକାର। ଇଥର ଖୁଲବା ଡିଜିଟାଲ ୟୁନିଭର୍ସିଟି, 200 ଟିଭି ଚ୍ୟାନେଲ ଥି ହେବା ପାଠପଢ଼ା। ବଜେଟ୍ ନେ ନାଇଁ ବଦଲିଲା ଇନକମ୍ ଟ୍ୟାକ୍ସ ସ୍ଲାବ। ସିଆଡ଼େ ଶସ୍ତା ହେଲା ଚାଷ୍ ସାମାନ, ମୋବାଇଲ ଫୋନ, ଚାର୍ଜର, କପଡ଼ା, ଚମଡ଼ା ଜିନିଷ। ସମ୍ବଲପୁରୀ ଶାଢ଼ୀ ପିନ୍ଧି ବଜେଟ୍ ପଢ଼ଲେ ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ। ମାଟିଆ ଲାଲ ମିଶା ରଙ୍ଗର ଗୁଟେ ସୋନପୁରୀ ବମକେ ପାଟ ଶାଢ଼ୀ ଥି ବନିଥିଲା ସୁନ୍ଦର ବାନ୍ଧ କଳା। ହ୍ୟାଣ୍ଡଲୁମ୍ ଆର୍ ସିଲ୍କ ଶାଢ଼ୀ ତାଙ୍କର ସବୁବେଲେ ପସନ୍ଦ। ବ୍ରିଜ୍ ନାଇଁ ହେଲେ ନାଇଁ ଦିଅନ ଭୋଟ। ନୂଆପଡ଼ା ଜିଲ୍ଲା ବରନ୍ଦା ଜୋର ଆର୍ ଜନ୍ଧ୍ରାମୁଣ୍ଡା ଗାଁର ଲୋକଙ୍କର ନିଷ୍ପତ୍ତି। ସୁନ୍ଦର ନଏଦ୍ ଉପରେ ବ୍ରିଜ୍ ବନାବାର ଲାଗି ଦାବି। ଆଜଠାନୁ ଫେର୍ ଖୁଲଲା ମା ସମଲେଶ୍ୱରୀଙ୍କର ମନ୍ଦିର। କଟକଣା ଭିତରେ ମାଙ୍କର ଦର୍ଶନ କଲେ ଭକତ। ସାନିଟାଇଜେସନ ଲାଗି ଫି ଗୁରୁବାର ମନ୍ଦିର ବନ୍ଦ। ନଜର ପକାମା ପୂରା ଖବର ଉପରେ। ଆଏଲା ଆର୍ଥିକ ବର୍ଷନେ ଦେଶନେ 5G ସେବା ଲାଗି ସ୍ପେକ୍ଟ୍ରମ୍ ନିଲାମ କରାଯିବା। ଆର୍ 2025 ତକ୍ ସବୁ ଗାଁନେ ଅପ୍ଟିକାଲ ଫାଇବର ପହଞ୍ଚବା ବଲିକରି କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ତାଙ୍କର ବଜେଟ୍ ନେ ଘୋଷଣା କରିଛନ୍। ଭାରତ ନେଟ୍ ପ୍ରକଳ୍ପ ମାଧ୍ୟମନେ ଇ ଅପ୍ଟିକାଲ ଫାଇବର ବିଛା ହେବା ବଲିକରି ସେ କହିଛନ୍। ରିପୋର୍ଟ କହୁଛେ, ପ୍ରାରମ୍ଭିକ ଖେପେ ଦେଶର ପ୍ରମୁଖ ସହରେ 5G ସେବା ମୂଲ ହେବା। ଦିଲ୍ଲୀ, ମୁମ୍ବାଇ, କୋଲକାତା, ଚେନ୍ନାଇ, ବେଙ୍ଗାଲୁରୁ, ହାଇଦ୍ରାବାଦ, ଲକ୍ଷ୍ନୌ, ପୁନେ, ଗୁରୁଗ୍ରାମ, ଗାନ୍ଧୀନଗର, ଚଣ୍ଡିଗଡ଼, ଜାମନଗର ଆର୍ ଅହମ୍ମଦାବାଦନେ ପହଲା ଖେପେ 5G ସେବା ଦିଆଯିବା। ଏବ୍ ତକର ଏୟାରଟେଲ୍, ରିଲାଏନ୍ସ ଜିଓ ଆର୍ ଭୋଡାଫୋନ୍ ଆଇଡିଆ କମ୍ପାନୀ 5G ସେବା ପରୀକ୍ଷଣ ଖେପେ ରହିଛେ। ତେବେ ଇ ନେଇକିରି ସ୍ପେକ୍ଟ୍ରମ୍ ନିଲାମ ଲାଗି ଦେଶର ଭିନ୍ ଭିନ୍ ଟେଲିଫୋନ୍ ସେବା ପ୍ରଦାନକାରୀ କମ୍ପାନୀ ସାଙ୍ଗେ ସରକାର ଆଲୋଚନା ଜାରି ରଖିଥିବାର ଜଣାପଡ଼ିଛେ। ଦେଶେ ଏବ୍ ତକର ଲାଗି 1.5 ଲାଖନୁ ଜହ ପଞ୍ଚାୟତକେ ଅପ୍ଟିକାଲ ଫାଇବର ସଂଯୋଗ ହେଇସାରିଛେ ଆର୍ ସବୁ ଗାଁକେ ଅପ୍ଟିକାଲ ଫାଇବର ନେଟୱାର୍କନେ ଯୋଡ଼ାଯିବା ବୋଲିକିରି ଆଘନୁ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଘୋଷଣା କରିଥିଲେ। Required spectrum auctions will be conducted in 2022 to facilitate rollout of 5G mobile services within 2022-23 by private telecom providers. A scheme for design-led manufacturing will be launched to build a strong ecosystem for 5G as part of the production-linked incentive scheme. To enable affordable broadband and mobile service proliferation in rural and remote areas, 5% of annual collections under the Universal Service Obligation Fund will be allocated. This will promote R&D and commercialization of technologies and solutions. Our vision is that all villages and their residents should have the same access to e-services, communication facilities, and digital resources as urban areas and their residents. The contracts for laying optical fiber in all villages, including remote areas, will be awarded under the BharatNet project through PPP in 22 and 23. Completion is expected in 2025. କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଇଥର ବଜେଟ୍ ନେ କୃଷି କ୍ଷେତ୍ରର ବିକାଶ ଲାଗି କେତେଟା ଜରୁରୀ ପଦକ୍ଷେପ ନେଇଛନ୍। ଇଥର ଗହମ ଆର୍ ଋତୁ ଫସଲ ଘିନବାରକେ ବଢ଼େଇ ଦେଇଥିବାର ସେ କହିଛନ୍। ଦେଶେ ଇଥର 163 ଲାଖ ଚାଷୀଙ୍କ ଠାନୁ 1208 ଲାଖ ମେଟ୍ରିକ ଟନ୍ ଫସଲ ଘିନା ହଉଛେ ବୋଲିକିରି ସେ କହିଛନ୍। ଇତାର ସାଙ୍ଗେ ଏମଏସପି ହିସାବନେ 2.37 ଲାଖ କୋଟି ଟଙ୍କା ଚାଷୀଙ୍କର ଆକାଉଣ୍ଟକେ ଟ୍ରାନ୍ସଫର କରାଯାଇଥିବାର ସେ କହିଛନ୍। ସେନ୍ତା ଆଏଲା ଦିନେ ଚାଷୀଙ୍କ ଲାଗି ଇ-ବିଲ୍ ସିଷ୍ଟମ କରାଯିବା ବୋଲିକିରି ସେ କହିଛନ୍। କୃଷି କ୍ଷେତ୍ରନେ ଷ୍ଟାର୍ଟଅପ୍ କମ୍ପାନୀ ପ୍ରତିଷ୍ଠା ଲାଗି ପୁଞ୍ଜି ନିବେଶ ଲାଗି ନାବାର୍ଡ ସହାୟତାନେ ପଦକ୍ଷେପ ନିଆଯିବା ବୋଲିକିରି ସୀତାରମଣ କହିଛନ୍। ସେନ୍ତା ମଡର୍ନ ଟେକ୍ନୋଲୋଜି ନେ ବିନା ଟଙ୍କା ଥି ଜୈବ କୃଷି ସମ୍ପର୍କେ ସ୍ୱତନ୍ତ୍ର ପାଠ୍ୟକ୍ରମ ଲାଗି କୃଷି ୟୁନିଭର୍ସିଟି ନେ ପ୍ରଚଳନ ଲାଗି ରାଜ୍ୟମାନକେ ପ୍ରୋତ୍ସାହନ ଦିଆଯିବା ବୋଲିକରି ସେ କହିଛନ୍। ଆର୍ ଆଡ଼େ ଚାଷୀଙ୍କର ଫସଲର ହିସାବ ଲାଗି କିଷାନ ଡ୍ରୋନ୍ ବ୍ୟବସ୍ଥା ହେବା, ଇତାର ସହାୟତା ନେ ପୋକ୍ ମରା ଆର୍ ସାର୍ ସ୍ପ୍ରେ କରାଯାଇ ପାରବା ବୋଲିକରି କୁହାହେଇଛେ। ତୈଳବୀଜ ଚାଷକେ ପ୍ରୋତ୍ସାହନ ଦେବା ଲାଗି ବଜେଟ୍ ନେ ଘୋଷଣା କରାହେଇଛେ। ପହଲା ଖେପେ ଗଙ୍ଗା ନଏଦ୍ ଖଣି ନେ 5 କିଲୋମିଟର ତକ୍ ଜୈବିକ କୃଷକକେ ପ୍ରୋତ୍ସାହନ ଦିଆଯିବା। ଜଳସେଚନ ସୁବିଧା ଲାଗି ନଏଦ୍ ସଂଯୋଗୀକରଣ ଯୋଜନା ହାତକେ ନିଆଯାଇଥିବାର ଅର୍ଥମନ୍ତ୍ରୀ କହିଛନ୍। ଖାସ୍ କରି କେନ୍ ବେତୱା ନଏଦ୍ ସଂଯୋଗୀକରଣ ଲାଗି 44,605 କୋଟି ଟଙ୍କା ଖର୍ଚ୍ଚା କରାଯିବା। ଇତାର ଦ୍ୱାରା 9 ଲାଖ ହେକ୍ଟର ଜମିକେ ଜଳସେଚନ ହେଇପାରବା ବୋଲିକରି କୁହାହଉଛେ। Use of Kisan drones will be promoted for crop assessment, digitization of land records, spraying of insecticides and nutrients. States will be encouraged to revise syllabi of agricultural universities to meet the needs of natural, zero budget and organic farming, modern day agriculture, value addition and management. ନଜର ପକାମା ବଜେଟ୍ ଥି କିଛି ନୂଆ ଘୋଷଣା ଉପରେ। 2022-23 ଆର୍ଥିକ ବର୍ଷ ନେ ଦେଶେ 5G ସେବା ଲାଗି ସ୍ପେକ୍ଟ୍ରମ୍ ନିଲାମ କରାଯିବା। ସେନ୍ତା 2025 ତକ୍ ସବୁ ଗାଁ ନେ ଅପ୍ଟିକାଲ ଫାଇବର ପହଞ୍ଚବା। 2022-23 ନୁ ଭାରତୀୟ ରିଜର୍ଭ ବ୍ୟାଙ୍କ ତରଫୁ ମୂଲ ହେବା ଡିଜିଟାଲ କରେନ୍ସି। ଆଲା ବଛରନୁ ଇ-ପାସପୋର୍ଟ ନେ ଚିପ୍ ଆର୍ ଅତ୍ୟାଧୁନିକ ଟେକ୍ନୋଲୋଜି ଜୁଡ଼ା ହେବା। ଇଲେକ୍ଟ୍ରିକ ଭେହିକିଲ ଲାଗି ବ୍ୟାଟେରୀ ସ୍ୱାପିଂ ପଲିସି ଆସବା। ସ୍କୁଲ ପିଲାଙ୍କ ଲାଗି ମୂଲ ହେବା ପିଏମ୍ ଇ-ବିଦ୍ୟା କାର୍ଯ୍ୟକ୍ରମ। ଟିଭି ଜରିଆନେ ପାଠ ପଢ଼ବେ 1 ନୁ +2 ପିଲା। ଆଞ୍ଚଲିକ ଭାଷାନେ ପିଲାଙ୍କର ଅତିରିକ୍ତ ଶିକ୍ଷା ଲାଗି 200 ଚ୍ୟାନେଲ ରହେବା। 400 ନୂଆ ବନ୍ଦେ ଭାରତ ଟ୍ରେନ୍ ଚାଲବା। ନ୍ୟାସନାଲ ମେଣ୍ଟାଲ ହେଲ୍ଥ ପ୍ରୋଗ୍ରାମ ମୂଲ ହେବା ଆର୍ 23ଟା ମେଣ୍ଟାଲ ହେଲ୍ଥ ଇନଷ୍ଟିଟ୍ୟୁସନ ହେବା। ମେଣ୍ଟାଲ ହେଲ୍ଥ କାଉନସେଲିଂ ଲାଗି ନ୍ୟାସନାଲ ମେଣ୍ଟାଲ ହେଲ୍ଥ ପ୍ରୋଗ୍ରାମ ଭିଲ୍ ହେବା। ଆଜ୍ ବଜେଟ୍ ଉପସ୍ଥାପନ କଲାବେଲେ ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲେ ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ। ସଂସଦନେ ବଜେଟ୍ ପଢ଼ଲା ବେଲକେ ମାଟିଆ ଲାଲ ମିଶା ରଙ୍ଗର ଗୁଟେ ସୋନପୁରୀ ବମକେଇ ପାଟ ଶାଢ଼ୀ ପିନ୍ଧିଥିଲେ। ଶାଢ଼ୀଥି ଧଲା ରଙ୍ଗର ବର୍ଡର ସାଙ୍ଗେ ସୁନ୍ଦର ବାନ୍ଧ କଳା ହେଇଥିଲା। ଶାଢ଼ୀ ସାଙ୍ଗେ ଲାଲ ଟିକଲି ଆର୍ ଛୋଟ ଛୋଟ କାନରଟା ପିନ୍ଧିଥିଲେ। ହ୍ୟାଣ୍ଡଲୁମ୍ ଆର୍ ସିଲ୍କ ଶାଢ଼ୀ ତାଙ୍କର ସବୁବେଲେ ପସନ୍ଦ ରହିଛେ। ଆଘନୁ ଭିଲ୍ ବହୁତେ କାର୍ଯ୍ୟକ୍ରମ ଥି ଅର୍ଥମନ୍ତ୍ରୀ ସମ୍ବଲପୁରୀ ଶାଢ଼ୀ ପିନ୍ଧିଥିବାର ଦେଖବାର୍‌କେ ମିଲିଛେ। ଲଗାତାର 4 ନମ୍ବର ଥର ଲାଗି ସେ ଇଥର ଭିଲ୍ ବଜେଟ୍ ଉପସ୍ଥାପନ କରିଛନ୍। ଆମ ଅଲଗା ଖବରକେ। ବିହାଘର ଆଘନୁ ଗଲା ଜୁଆନକର ଜୀବନ। ଯେନ୍ ଗାଁନେ ଆର୍ 11 ଦିନ ଉତାରୁ ବରପିଲାର ଶୋଭାଯାତ୍ରା ବାହାରି ଥାଏତା, ଆଏଜ୍ ସେହି ଗାଁନେ କୋକେଇ ଯାତ୍ରା ହେଇଛେ। ଯେନ୍ନେ ହୋମ ନିଆଁ ଲାଗିଥିତା, ଆଏଜ୍ ଜଲୁଛେ ଜୁଇ। ଏନ୍ତା କିଛି ଘଟଣା ଘଟିଛେ ବଲାଙ୍ଗୀର ଜିଲ୍ଲା ପୁଇଁତଲାର ଇସ୍ତଲା ଗାଁନେ। ଇସ୍ତଲା ଗାଁର ବାହାଦୁର ବରାଡ଼କର ପୋ ହିମାଂଶୁଙ୍କର 11 ତାରିଖନେ ବିହାଘର ହେଇଥାଏତା। ଇଥିଲାଗି ହିମାଂଶୁ କକାଙ୍କର ସାଙ୍ଗେ ମାର୍କେଟିଂ କରବା ଲାଗି ବଲାଙ୍ଗୀର ଯାଉଥିଲେ। ସାଉନ୍ତପୁର ପାସେ ଆର୍ ଗୁଟେ ବାଇକ୍ ସାଙ୍ଗେ ତାଙ୍କର ଧକ୍କା ହେଇଥିଲା। ଇଥି ଘଟଣା ଜାଗାନେ ହିଁ ହିମାଂଶୁଙ୍କର ଜୀବନ ଯାଇଥିଲା। ଆକ୍ସିଡେଣ୍ଟନେ କକା ବିଜୟ ବରାଡ଼ ଆର୍ ବାଇକ୍‌ନେ ଥିବାର ଆର୍ ଝନେ ସିରିୟସ୍ ହେଇଛନ୍। ଦୁହିଁଙ୍କୁ ବୁର୍ଲା ବଡ଼ ମେଡିକାଲକେ ନିଆ ହେଇଛେ। ପୁଲିସ ପୋଷ୍ଟମର୍ଟମ ଲାଗି ପଠାବାର ସାଙ୍ଗେ ଘଟଣାର ତଦନ୍ତ କରୁଛେ। ବୁର୍ଲା ଭୀମସାର ଭିତରୁ ଲଗାତାର ମୋଟରସାଇକେଲ ଚୁରି କରି ବିକ୍ରି କରୁଥିବାର ଅଭିଯୋଗନେ ପୁଲିସ ତିନ୍ ଝନକୁ ଗିରଫ କରିଛେ। ତିନ୍ହି ଅଭିଯୁକ୍ତଙ୍କର ଘର ବୌଦ୍ଧ ଜିଲ୍ଲା କଣ୍ଟାମାଲ ଆର୍ ମନମୁଣ୍ଡାନେ। ତେବେ ସେମାନଙ୍କର ପାସୁ 10ଟା ବାଇକ୍ ଜବତ କରାହେଇଛେ। ସେମାନଙ୍କର ଭିତରୁ ଝନେ ଗାଡ଼ି ଚୁରି କରସି ଆର୍ ଦୁଇ ଝନ ଚୁରା ଗାଡ଼ି କିନିଥିଲେ ବଲିକରି ପୁଲିସ କହିଛେ। ମୁଖ୍ୟ ଅଭିଯୁକ୍ତ ଜନକ ବାର ବାର ବୁର୍ଲା ଯାଇକରି ମେଡିକାଲ ଭିତରେ ଥିବାର ଗାଡ଼ି ଚୁରି କରି ନିଜର ଗାଁକେ ପଲେଇ ଯାଏସନ୍। ଇ ସବୁ ଗାଡ଼ିକେ 7 ନୁ 8 ହଜାର ଟଙ୍କାନେ ବିକି ଦେସନ୍। ଆର୍ ଇ ଚୁରି ଗାଡ଼ିମାନକେ ଗଞ୍ଜେଇ ବେପାରୀ ଆର୍ ନିଶା ବେପାରୀ କିନସନ୍। ବାଇକ୍ ଚୁରି ବଢ଼ବାନୁ ସିସିଟିଭି ଲଗାଯିବାର ସାଙ୍ଗେ ସାଦା କପଡ଼ା ପିନ୍ଧିକରି ପୁଲିସ ସେଠାନେ ବୁଲୁଥିଲେ। ଗୁଟେ ଗାଡ଼ି ଚୁରି ଘଟଣାନେ ସିସିଟିଭି ଯାଞ୍ଚ ଉତାରୁ ଅଭିଯୁକ୍ତ ପାସକେ ପହଞ୍ଚିଥିଲା ପୁଲିସ। ବ୍ରିଜ୍ ନାଇଁ ତ ଭୋଟ ନାଇଁ, ଏନ୍ତା ରୋକଠୋକ୍ ସୁନେଇ ଦେଇଛନ୍ ନୂଆପଡ଼ା ଜିଲ୍ଲା ବରନ୍ଦା ଜୋର ଆର୍ କନ୍ଧ୍ରା ଜୋର ଗାଁର ଲୁକେ। ଇ ଦୁହି ଗାଁ ଦେଇକରି ଯାଉଥିବାର ସୁନ୍ଦର ନଏଦ୍ ଉପରେ ବ୍ରିଜ୍ ବନାବାର୍ ଲାଗି ବଛର ବଛର ଧରି ଦାବି ହେଇ ଆସୁଛେ। ବ୍ରିଜ୍ ନାଇଁ ଥିବାନୁ ଯିବାର ଆବାର ଥି ବଡ଼ା ହଇରାଣ ହଉଛନ୍ ଇଠାନର ଲୁକେ। ଏନ୍ତା ଥି ବ୍ରିଜ୍ ନାଇଁ ବନାଲେ ଭୋଟ ନାଇଁ ଦଉ ବୋଲିକରି ସିଧା ସୁନେଇ ଦେଇଛନ୍ ବରନ୍ଦା ଜୋର ଆର୍ ଜନ୍ଧ୍ରାମୁଣ୍ଡା ଗାଁ ଲୁକେ। ଇନେକରି ଦୁହି ଗାଁ ଲୁକଙ୍କର ସାଙ୍ଗେ ଜହ କଥା ହେଇଛନ୍ ଆମର ନୂଆପଡ଼ା ପ୍ରତିନିଧି ମାୟାଧର ସରା। ଏବେ ନୂଆପଡ଼ା ଜିଲ୍ଲା ବରନ୍ଦାଜୋର ଆଉ ଚନ୍ଦ୍ରାମୁଣ୍ଡା ଦୁଇ ଗାଁର ଲାଗି କାଲ୍ ହେଇଛେ ଇ ବରନ୍ଦାଜୋର ନାଲା। ଆଜକେ 15-20 ବର୍ଷ ହେଲା ଲୋକ୍ ଡିମାଣ୍ଡ କରି ଆସୁଛନ୍ ଯେ ଇନ ଗୁଟେ ବ୍ରିଜ୍ ହଉ, ହେଲେ ଏଜ୍ ତକ୍ ବ୍ରିଜ୍ ନାଇଁ ହେଇପାରଲା। ଇଥିର୍ ଲାଗି ଇ ଏବାର ଇଲେକ୍ସନ୍କେ ଲୋକମାନେ ଭୋଟ ବର୍ଜନ କରବାର୍ ଲାଗି ନିଷ୍ପତ୍ତି ନେଇଛନ୍। ଲୋକ୍ କାଏଁ ଯେ ଭୋଟ ବର୍ଜନ କରବେ, ଆସୁନ୍ ସେମାନକେ ପଚାରମା। ଆମର୍ ଇଟା ଗୁଟେ ସୁନ୍ଦର ଡ୍ୟାମ୍ର ନଦୀ ଗୁଟେ ଅଛେ, ଇନ ଆମର୍ ଯିବା ଆସବା ଲାଗି ବହୁତ ଅସୁବିଧା ହଉଛେ। ତ ଆମେ ପ୍ରଶାସନକେ ଜଣେଇଛୁଁ 15-20 ବର୍ଷ ହେଲା, ତ ସେ ଶୁଣେଇ ବି ନାଇଁ କରବାର୍। ଆଉ ଆମେ ଚାହୁଁଛୁଁ, ଭୋଟ ହଉଛେ, ଇଲେକ୍ସନ୍ ଟାଇମ୍ରେ ପ୍ରତ୍ୟେକ ପ୍ରଶାସନ ଆସିକରି ଇନ ଭୋଟ ମାଗୁଛନ୍। ତ ଆମେ ଯଦି ଏଟାକେ ଧ୍ୟାନ ନାଇଁ ଦେବେ, ଆମକେ ସୁବିଧାର ସମ୍ମୁଖୀନ ହେବା ଲାଗି ପଡୁଛେ। ଆମକେ ସୁବିଧା କରନ୍, ନାଇଁ ହେଲେ ଭୋଟ ବର୍ଜନ କର୍ମୁ ଆମେ। ଏଣୁକରି ପ୍ରଶାସନ 15-16 ବର୍ଷ ହେଲା ଆସି ଆସି ଦେଖିକରି ପଲେଇ ଯାଇଛନ୍, କିଛି ପଦକ୍ଷେପ ନାଇଁ ନେବାର୍। ଏଣୁକରି ଆମେ ଇଟା ଗୋଟେ ଇଲେକ୍ସନ୍ ଟାଇମ୍ ଆଇଛେ, ସେଥିଲାଗି ଯଦି ଇଲେକ୍ସନ୍ ଟାଇମ୍ ପତେ କିଛି ପଦକ୍ଷେପ ନ ନେବେ, ତାହେଲେ ଆମେ ଭୋଟ ବର୍ଜନ କରିମୁ। ଆମ ଏଇ ସୁନ୍ଦର ନଦୀ ଅସୁବିଧା ହେବାରୁ 15 କିଲୋମିଟର ଯାଉଛୁଁ ଭେଲା ବା ନୂଆପଡ଼ା ଯିବାକେ ଅସୁବିଧା। ଏ ରୋଡ଼କେ ସମସ୍ୟା କିଛି କରବାର୍ ନି। ଆମର୍ ନେତା ସରପଞ୍ଚ ବା ଏମଏଲଏ ବା ଏମପି ଔସତ୍ ଦେଖି ଯାଉସତ୍, କିଛି ସମସ୍ୟା କରିବାର୍ ନି। ସେଥିପାଇଁ ଆମେ ଭୋଟ ବର୍ଜନ କରବାର୍ ଲାଗି ଏଇ ରୋଡ଼ କରିବେ ତ କରିବେ, ନାଇଁ ହେଲେ ଭୋଟ ବର୍ଜନ ପ୍ରକୃତରେ ବନ୍ଦ କରାଯିବା। ଏହି ସମସ୍ୟା ସମାଧାନ କରାଯାଉ। ଏନର୍ ସମସ୍ୟା ଘଟି ଯାଉଛି ଆମର୍, ଯେବେ ବି ଏଟା ନଦୀ ଗୋଟେ ଅଛେ, ଯେ ସେଥିରେ ପାଣି 7ରୁ 8 ମାସ ମଧ୍ୟ ପାଣି, ବର୍ଷା ଦିନ ଫିର୍ ବି ସେ ପାଣି ରହିଯାଉଛେ, ଆଉ ବିନା ବର୍ଷା ଦିନରେ ବି ସେ ପାଣି ଆଁଠେ ଜଙ୍ଘେ ପାଣି ରହିଯାଉଛେ। ଆମକେ ଯିବା ଲାଗି ଅସୁବିଧା ହେଇଯାଉଛେ। କୌଣସି ଆମ୍ବୁଲାନ୍ସ ଫାମ୍ବୁଲାନ୍ସ ଆସିବାର କିଛି ସନ୍ଦେହ ନି ଦିଶବାର। ନିଜେ ବୋହି କରି ଯାଉଛେ, ବାଇକ୍ରେ ଯାଇ ନି ହେବାର୍ କି ଚାଲି ଯାଇ ନି ହେବାର୍, ସବୁ କିଛି ଏନ୍ତା ପାଖର ପାଖର ସମସ୍ୟା ଘଟି ଯାଉଛେ। ଲୋକ୍ ଯାହା କହୁଛନ୍, ନେତାକେ, ଅଫିସରକେ, ସବକେ ତାଙ୍କର ସମସ୍ୟା ଜଣାଲେ, ସମସ୍ୟାର ସମାଧାନ ନାଇଁ ହେଲା। ଲୋକ୍ କହୁଛନ୍, କେଁ ଯେ ଭୋଟ ଦେମୁ? ନୂଆପଡ଼ା ଜିଲ୍ଲା ବରନ୍ଦାଜୋର ଗାଁନୁ ମାୟାଧର ସରାଫ, ଓଟିଭି। ପଞ୍ଚାୟତ ନିର୍ବାଚନ ଲାଗି ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ନେ ପ୍ରଚାର ଜୋର ହଉଛେ। ଭୋଟ ଖଣେ ପାଇବା ଲାଗି ପ୍ରାର୍ଥୀମାନେ କେତେ କାଣା କରୁଛନ୍ ଯେ ନାଇଁ କହୁନ। ତେବେ ପାଟଣାଗଡ଼ ବ୍ଲକର ବନେଇମୁଣ୍ଡା ପଞ୍ଚାୟତନୁ ସମିତି ସଭ୍ୟ ପ୍ରାର୍ଥୀ ହେଇଥିବାର ସମ୍ବଲପୁରୀ ଆଲବମ୍ କଲାକାର ମନୋଜ ବାଗ ଗାଁ ଭଟାନେ ଗୀତ ଗାଇ ଭୋଟ ମାଗୁଥିବାର ଦେଖବାର୍କେ ମିଲିଛେ। କୋଭିଡ ଗାଇଡଲାଇନ ମାନି କିଛି ଲୁକ୍କୁ ସାଙ୍ଗେ ନେଇକରି ଘର ଘର ବୁଲି ଭୋଟ ମାଗୁଛନ୍ ମନୋଜ। ପଞ୍ଚାୟତର ଭିନ୍ ଭିନ୍ ସମସ୍ୟାକେ ଗୀତ ମାଧ୍ୟମନେ ଲୁକ୍କୁ ବୁଝଉଛନ୍ ସେ, ଯାହାକେ ଲୁକେ ବଡ଼ା ପ୍ରଶଂସା କରିଛନ୍। ନିହାତି ଭାବେ କଲାକାର ଯେହେତୁ ସବୁବେଲେ ତାର୍ ଦିଲ୍ ସବୁବେଲେ ଖୁଲା କଲାକାରର, ଆଉ ଆମେ ଆଗକେ ବି ହେନ୍ତା ରହେମୁ। ଆଉ କଲାକାର ଆମର୍ ଗୀତ୍କେ ଆକ୍ସେପ୍ଟ କରୁଛନ୍, ଆମେ ଜାନି ପାରୁଛୁଁ। କାଁଥିର୍ ଲାଗି ସମସ୍ତଙ୍କର ଭିତରେ ଗୁଟେ ଗୁଟେ କଲାକାର ଭରି ରହିଥିସି, ମାନେ ଶ୍ରୋତା ବି ଗୁଟେ ଗୁଟେ କଲାକାର ଏ। ସେଥିର୍ ଲାଗି ମୁଇଁ ଯେହେତୁ କଲାକାର, ମୁଇଁ ତ କିଛି ନି ପାରେ, ଗରିବ ଲୋକ୍, ହେଥିର୍ ଲାଗି ମୁଇଁ କଲା ଏଖା ବାଟୁଛେଁ, ଗୀତର୍ ମାଧ୍ୟମରେ ମୁଇଁ ପ୍ରଚାର କରୁଛେଁ, ଆର୍ ଆଶା କରୁଛେଁ ମୋର୍ ଗୀତ୍ ଶୁନିକରି ସବୁ ଲୋକ୍ ମତେ ଭୋଟ୍ ଦଉନ୍, ଆଉ ଜିତଲା ପରେ ମୁଇଁ ବହୁତ ପ୍ରକାର ଉନ୍ନତି କାମ କରମି ବୋଲିକରି ମୁଇଁ ଆଶା ରଖିଛେଁ। ଗାନା ଗାଇକରି ଭୋଟ୍ ମାଗବାଟା ଆଜ୍ଞା ସବୁ ସମସ୍ତଙ୍କର ମନକେ ଆକୃଷ୍ଟ କରିଦଉଛନ୍। ଆରୁ ମନୋଜ ବାଗ ଏକଦମ ପ୍ରକୃତରେ ଭଲ୍ ନେତାଟେ, ଆର୍ ଏନ୍ତା ନେତା ଏକା ଆଜ୍ଞା ଆମର ଇନ ଦରକାର ଅଛି ତାହାକୁ, ଆର୍ ଭୋଟ୍ ଦେବାର କଥା ବି ତାହାକୁ। ଜମୁଛେ ପଞ୍ଚାୟତ ଇଲେକ୍ସନ ଲାଗି ପ୍ରଚାର। ସୁନ୍ଦରଗଡ଼ ଜିଲ୍ଲା ବିଶ୍ରା ବ୍ଲକ କ ନେ ଝନେ କୋଟିପତି ପ୍ରାର୍ଥୀ ଏଥର ଜିଲ୍ଲା ପରିଷଦ ଲାଗି ଲଢୁଛନ୍। ସେ ହେଉଛନ୍ ଝାରଖଣ୍ଡ ମୁକ୍ତି ମୋର୍ଚ୍ଚାର ସଭ୍ୟ ଜିଲ୍ଲା ପରିଷଦ ପ୍ରାର୍ଥୀ ଲେଥା ତିର୍କୀ। ଲେଥା ଆଜି ଆତି ଜାମସେରା ଡଲାକୁଦର ଅଞ୍ଚଲନେ ନିଜର ପ୍ରଚାର କରିଛନ୍। ଲେଥା ଗଲା କିଛି ବଛର ହେବା ପାଏନ୍ ଜଙ୍ଗଲ ଜମିନ ଲାଗି ଲଢ଼େଇ କରି ଆସୁଛନ୍। ସାରା ଜିଲ୍ଲାନେ କୋଟିପତି ପ୍ରାର୍ଥୀ ହିସାବେ ଲେଥା ତିର୍କୀ ଝନେ। ଜିଲ୍ଲାନେ ଦୁଇ ଝନ କୋଟିପତି ପ୍ରାର୍ଥୀ ଏଥର ଇଲେକ୍ସନରେ ନିଜର ଭାଗ୍ୟ ପରୀକ୍ଷା କରୁଛନ୍। ଲେଥା ତିର୍କୀଙ୍କର ସମ୍ପତ୍ତି ପାଖାପାଖି 26 କୋଟି ହେବା ବୋଲିକରି ନିଜର ନାମାଙ୍କନ ଦସ୍ତାବିଜନେ ଦେଇଛନ୍। ଆଜି ଆମେ କଲେକ୍ଟର ମିଟିଂରେ ତାଙ୍କୁ ବାଧ୍ୟ କରିଦେବୁ, ଯେଉଁ ପ୍ରକାର ଏଠିକାର ସବ୍ କଲେକ୍ଟର, ଏଠିକାର ତହସିଲଦାର, ଏଠିକାର ସରକାରୀ କଳ କିମ୍ବା ପୁଲିସ କଳ ଯେଉଁ ପ୍ରକାର ଆମ ଆଦିବାସୀ ମୂଳବାସୀଙ୍କ ପ୍ରତି ଯେଉଁ ଦୁର୍ବ୍ୟବହାର କରୁଛି, ତାକୁ ଆମେ କେମିତି ରୋକିବୁ, ସେଇଟା ହେଲା ମୋର ମୂଳ ଲକ୍ଷ୍ୟ। ସମୟ ସରିଛେ, ଫିର୍ ଦିନ କେ ରଖୁଛୁଁ। ଜୁହାର।